ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ଇହାଦେ ସକାଲର୍ ଟାଇମ୍ ହଉଛେ ଆଉ ଦିନ୍ ହଉଛେ ଆଜକା ରଏବାର୍। ଆଉ ଇଟା ସକାଲୁ ସକାଲୁ ମୁଇଁ କିନି ଇଟା ବନଉଛେଁ, କାଣା କହ ତ, କାଣା ଏଟା, କାଢ଼ା ବନଉଛେଁ, ଯେନ୍ କାଢ଼ା ଆମେ ପିଉଛୁଁ ସବୁଦିନ୍। ତ ବସ୍ ମୁଇଁ ପହେଲା ଇଣ୍ଡକ୍ସନ୍‌କେ ଟିକେ ସଫା କରିଦଉଛେଁ। ଆଉ ଇ ଯେନ୍ ଗମଛାଟା ମୁଇଁ ସଫା କରୁଛେଁ, ଟାୱେଲ୍ ଯେନ୍ ଦେଖୁଛନ୍, ସେଟା ମୁଇଁ ଦିନାଦୁ ହେଲା ପହେଲା ଷ୍ଟାର୍ଟିଂରେ ଘିନଲି ବେଲେ ମୁଇଁ ସେଟା କିନି ଅଟା ଉଠି ଡାବବାର୍ ଲାଗି ୟୁଜ୍ କରୁଥିଲି। ହେଲେ ଫେର୍ ମୁଇଁ କିନି ଯୁଡ଼େ ଘିନିଥିଲି ତ ବେଲେ ଗୁଟେଟା ହେଥି ୟୁଜ୍ କରୁଛେଁ, ଗୁଟେଟା ଏନ୍ତା ପୁଛାପୁଛି କରବାର୍ ଲାଗି ୟୁଜ୍ କରୁଛେଁ। କାଏଁଯେ ବେଲେ ଏନ୍ତା ଥି କିନି ଟିକେ ଗ୍ୟାସ୍ ହେଲା କି ଚୁହ୍ଲା ଚଉକା ଏନ୍ତା ପୁଛାପୁଛି କରବ ବେଲେ ଟିକେ ଭଲ୍ ଥିସି। ତ ବାସ୍ ସେଟା କରୁଛେଁ। ଆଉ ଖାଁସି ଟିକେ କମିଛେ, ଆଉ ଖାଁସି ଲାଗି ଗୁଟେ କାଢ଼ାଟେ ବନେଇକିରି ମୁଇଁ ପିଇଥିଲି। ଯଦି ଆପଣମାନେ କହେବେ ବେଲେ ମୁଇଁ ନେକ୍ସଟ ବ୍ଲଗ୍‌ରେ ଦେଖାମି। ଆଉ ବହୁତ ଲୋକ୍ ବହୁତ କହେଲେ କି ଦିଦି ଇଟା କର, ସେଟା କର, ତ ସେଟା ବି ମୁଇଁ କଲି, ତ ଟିକେ କମ୍ ହେଇଛେ ଇହାଦେ ଖାଁସିଟା ମୋର୍। ତ ଇନ ମୁଇଁ 2 ଗିଲାସ୍ ପାଏନ୍ ଦେଇ ଦଉଛେଁ, 2-2.5 ଗିଲାସ୍ ବଲ ତ ପାଏନ୍ ଦେଇଦେମି। ଆଉ ତାପରେ ଯେନ୍ ଗିଲୋଇ ବଲସନ୍ ଆମର୍ ଇନ, ଆଉ ହେଟାକେ କିନି ସେ କାଣା ଗୁଞ୍ଚି ଲହ ବଲସନ୍, ଗୁଞ୍ଚି ଲହ। ତ ହେଥିର୍ ମୁଇଁ ଇଟା କାଢ଼ା ବନଉଛେଁ। ଆଉ ମା ପିଇସନ୍ ସବୁବେଲେ, ପ୍ରାୟ ଟାଇମ୍ ପିଇସନ୍, ତ ସମସ୍ତେ ହିଁ ପିଉଛନ୍ ଆମର୍ ଇନ। ଆଉ ବହୁତ ଦିନରୁ ମୁଇଁ ଆପଣମାନଙ୍କୁ ନାଇଁ ଦେଖେଇଥି ଇ ଜିନିଷଟା କରିକିରି, ତ ମୁଇଁ ଭାବଲି ଫେର୍ ନୂଆ ନୂଆ ଜିନିଷ୍, ନୂଆ ନୂଆ ଅଛନ୍ ସମସ୍ତେ, ଦେଖି ପକାବେ। ତାର୍ ପରେ ଗୁଟେ ମୁଇଁ ଜଣକର୍ ଭିଡିଓଟେ ଦେମି, ତ ସେଟା ବି ଆପଣମାନେ ଦେଖୁନ୍। ଉଠୁଛେ ପଡୁଛେ ପଶ୍ଚିମ ଓଡ଼ିଶା, ଦୁଲକୁଛେ ଢୋଲ ନିଶାନ, କବି ଚଲେଇଛେ କଲମର ଗାର୍, ମହକୁଛେ ବୁଦ ମାସ। ମା ସମଲେଇର ବାନା ଉଡୁଛେ, ଆଇଛେ ରେ ଆମର ତିହାର, ଯେ ଯେନୁ ଥିଲେ ଭେଟ୍ ହେଇଯିମା, ଆମେ ରେ ସମ୍ବଲପୁରିଆ, ଆମେ ରେ ସମ୍ବଲପୁରିଆ। ଆଜ୍ଞା ଜୁହାର, ମୁଇଁ ଆରତୀ ସାହୁ ଆପଣମାନଙ୍କୁ ଦେଉଛେ ନିଉତା। ଆଇବା 20 ତାରିଖ, ଆଜ୍ଞା ହଁ, ଆଇବା 20 ତାରିଖ ଇଣ୍ଡିଆନ୍ ଟାଇମ୍ ବେଲବୁଡ଼ାର 5 ବଜେନୁ 8 ବଜେ ତକ୍ ଗ୍ଲୋବାଲ ୱେଷ୍ଟର୍ଣ୍ଣ ଓଡ଼ିଶା ପହଲା ଥରର୍ ଲାଗି ମୂଲ କରୁଛେ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ। ମୁଇଁ ଆସୁଛେ, ଆପଣମାନେ ବି ଆସୁନ୍। ଦେଶର ଭିନ୍ ଭିନ୍ ଠାନେ, ଭିନ୍ ଭିନ୍ ସହରରେ ରହୁଥିବାର ସବୁ ସମ୍ବଲପୁରିଆମାନଙ୍କୁ ନେଇକରି ଆର୍ ବିଦେଶରେ ରହୁଥିବାର ସବୁ ସମ୍ବଲପୁରିଆ ଅର୍ଗାନାଇଜେସନମାନଙ୍କୁ ନେଇକରି ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମଟା ହେବା। ଫେସବୁକ୍ ଥି ଆର୍ ୟୁଟ୍ୟୁବ୍ ଥି ଚଲବା ଅନଲାଇନ୍। ତ ନାଇଁ ପାସିରବେ ଆଜ୍ଞା, 20 ତାରିଖ ବେଲବୁଡ଼ାର 5 ବଜେନୁ 8 ବଜେ ତକ୍ ନୂଆଖାଇ ଭେଟଘାଟ କାର୍ଯ୍ୟକ୍ରମ ଗ୍ଲୋବାଲ ୱେଷ୍ଟର୍ଣ୍ଣ ଓଡ଼ିଶା ତରଫରୁ। ଜୁହାର। ତ ଆପଣମାନେ ସମସ୍ତେ ଅନଲାଇନ୍ ଯାଇକିରି ଆପଣମାନେ ବି ସେଟାକେ ଦେଖୁନ୍। ଆଉ ବହୁତ ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶା ଲାଗି ହିଁ ଆଏ ଇଟା। ତ ଆପଣମାନେ ସମସ୍ତେ ଦେଖିବେ, ଲିଙ୍କ୍ କିନି ଡିସ୍କ୍ରିପସନ୍‌ରେ ଅଛେ। ୟୁଟ୍ୟୁବ୍‌ରେ ବି ଅନଲାଇନ୍ ଦେଖିପାରବେ, ଫେସବୁକ୍‌ରେ ବି ଅନଲାଇନ୍ ଦେଖିପାରବେ। ତ ୟୁଟ୍ୟୁବ୍ କହେସିଁ, ମୋର୍ ଡିସ୍କ୍ରିପସନ୍‌ରେ ଯାଇକିରି ସେ ଲିଙ୍କ୍ ମାନଙ୍କୁ ଟଚ୍ କରିକିରି ଆପଣମାନେ ଦେଖି ପକାବେ। ତ ବସ୍ ସେନ ମୁଇଁ କାଢ଼ା ବସେଇ ଦେଇଛେଁ। କାଢ଼ାଥି ମୁଇଁ ଅଦା, ତୁଲସୀ ପତର୍ ଆଉ ଯେନ୍ ଗୁଞ୍ଚି ଲହ ସେଟା ଠେସିକରି ଦେଇ ଦେଇଛେଁ, ଆଉ ସେଟା ହଉଥିବା। ଆଉ ଇଆଡ଼େ ମୁଇଁ ଥିର୍ ପାଏନ୍ ଫିକି ଦେଇଛେଁ ନାଲିକେ। ଇ ନାଲି ନ କିନି ଥିର୍ ପାଏନ୍ ଫିକସୁଁ ଆମେ। ପହେଲା କିନି ଆମର୍ ସେ ବାରିଆଡ଼େ ଫିକୁଥିଲୁଁ, ହେଲେ ଏଥର କିନି ଇନ ଫିକା ହଉଛେ ନାଲି ବନଲା ଦିନୁ। ପହେଲା ଟାଇମ୍‌ରେ ନାଲି ନାଇଁ ବନିଥି କିନି, ବେଲେ ହେଥିର୍ଲାଗି ଇନ ଫିକା ହଉଥିଲା, ବାରିଆଡ଼କେ ଫିକା ହଉଥିଲା ବଲ ତ। ତ ଇନ ମୁଇଁ ଇହାଦେ ଖୁଇଲ୍ ବନ୍ଧେଇ ଦଉଛେଁ। ଆଉ ଆପଣମାନେ ଦେଖୁଥିବେ ମାଛି ଅନ୍ଧିରିଆ ହେଇଛେ ଟିକେ ଟିକେ। ଆଉ ତାପରେ ମୁଇଁ ବନ୍ଧା ଚତରା କରି ଦଉଛେଁ। ଆଉ ଖୁଇଲ୍ କେ କିନି ଟିକେ ଅନ୍ଧିରିଆ ଅନ୍ଧିରିଆ ହିଁ ବନ୍ଧା ହେସି। ସକାଲୁ ବି ବନ୍ଧାସୁଁ। ଇଥର କିନି ମାର୍କେଟର ଏରିଆଟା ଟିକେ ସିଆଡ଼କେ ପଲେଇ ଯାଇଛେ, ମାନେ କି ଚକ୍ ଆଡ଼କେ। ଆମର୍ ଇନ ଟିକେ ଏଥର ମାନେ ହେତେ ଲୋକ୍ ବାକ୍ ନାଇଁ ଆଏବାର୍ ନ। କାଏଁଯେ ବେଲେ ଇନ କିନି କିଏ କେନ୍ତା ହେନ୍ତା ଦୁକାନ୍ ଦେଇଛନ୍। ଆଉ ଆମର୍ ଘରଟା ତ ଘର୍ କମ୍ ଆଉ ଦୁକାନ୍ ବେଶୀ ଜନା ପଡୁଛେ, କେନ ଚପଲର ଫଟୋ ଅଛେ। ଆଉ ଗୁଟେ ମଜା କଥା କହେମି ଆପଣମାନଙ୍କୁ, ଆମର୍ ଘରେ ଯେନ୍ ଚପଲର ଫଟୋ ମାନେ, ପେରେଗନ୍ କାଁ କାଣା ମାନେ ଫଟୋ ମାନେ ଅଛେ କିନି, ତ ହେଟାକେ ଲୋକ୍ କିନି କନଫ୍ୟୁଜ୍ ହେଇକିରି କିନି ଘାଏ ଘାଏ ଚପଲ ଘିନି ପଲେଇ ଆଏସନ୍ ଆମର୍ ଘରକେ। ହସା ଲାଗ୍ସି ଘାଏ ଘାଏ। ତ ହେନ୍ତା ବି ହେସି। ହଁ, ଚପଲ ଦୁକାନ୍ ମାନେ ଇଟା ଆଏ କହିକିରି ଭୁଲରେ ଲୋକମାନେ ପଲେଇ ଆଏସନ୍ ବଲ ତ। ତ ଦେଖୁନ୍, ଇଟା ମୁଇଁ ବନ୍ଧା ଚତରା କରିକିରି ସନ୍ଧ୍ୟା ବେଲର୍ କହେସିଁ, ଛି ରେ ମା, ସଖାଲୁ ସଖାଲୁ ମାନେ କି, ତାପରେ ଘରର୍ କାମ୍ ବୁତା ଯେନ୍ଟା ବି ବାକି ଅଛି ସେଟା କରିକିରି ତାପରେ ଯିମା ଆମେ ଏକ୍ସରସାଇଜ୍ କରିକିରି, ତାପରେ ମୁଇଁ ଆପଣମାନକର୍ ସାଙ୍ଗେ ଫେର୍ କଥା ହେମି। ଆଉ ମୋର୍ ଲାଇଫ୍‌ରେ ଗୁଟେ ମାନେ ଚେଞ୍ଜ ହେବାର୍ କେ ଯାଉଛି ଗୁଟେ ଜିନିଷଟେ, ଯେନ୍ଟା କି ଆମେ ଦୁହି ଲୋକର୍ ବହୁତ ଦିନୁ ଭାବିଛୁଁ, ବହୁତ ଦିନୁ ଭାବିଥିଲୁଁ। ତ ସେ ଜିନିଷଟା ବି ମୁଇଁ ଆପଣମାନଙ୍କୁ ଇ ଭିଡିଓରେ ନା ବତାଏଁ, ଆଉ ଗୁଟେ ଆଏବା ଭିଡିଓରେ ସିଓର ବତାମି। ଆଉ ବହୁତ ଲୋକ୍ କହୁଥିଲେ ସେଦିନ ଯେନ୍ ମୋର୍ ମ୍ୟାରେଜ୍ ଲାଇଫ୍‌ର ଷ୍ଟୋରି ଯେନ୍ ବତାଲି, ସେଥି ବହୁତ ଲୋକ୍ କହୁଥିଲେ କି ଦିଦି, ଆଉ ତୁମେ ସେ କହିଥିଲ ଯେନ୍ କହେମି କଥାଟା ବୋଲିଥିଲ, ସେଟା କାଇଛି କହେଲ ବୋଲି। ତ ରହ, ସେଥିର୍ ଲାଗି କିନି ମତେ ଟିକେ ଟାଇମ୍ ଦରକାର୍। କାଏଁଯେ ବେଲେ ଦେଖ, ହେନ୍ତା ଜିନିଷ୍ ମାନେ କିନି ସମସ୍ତେ ମାନେ ଏନ୍ତା ସୋସିଆଲ୍ ମିଡ଼ିଆରେ କହି ନା ହୁଏ, ଫିର୍ ଭି ମୁଇଁ ଟ୍ରାଏ କରମି କହେବାର୍ ଲାଗି। କାଏଁଯେ ବେଲେ ମୁଇଁ ଚାହେଁସି ସବୁଟା ଚାହେଁସି ଆପଣମାନଙ୍କୁ ବତାବାର୍। ଭଲେ ହିଁ ସେଥି ମୋର୍ ଗଲତି ହେଇଥାଉ, କିଛି ବି ହେଇଥାଉ, ବାକି କାଁ କରବ, ମୁଇଁ ଯେହେତୁ ଇ ଘରର୍ ବହ ଏ, ତ ସମସ୍ତଙ୍କୁ ନେଇକିରି ହିଁ ଚଲବାର୍କେ ପଡ଼୍ସି। ମାନେ ମୋର୍ କଥା ମୁଇଁ କହିଦେମି ଯେ ସରିଗଲା କହେବାର୍ ନୁହେଁ, ଘରର୍ ମାନେ ବି ସେଥି ଜୁଡ଼ିଛନ୍। ତ ସେଥିର୍ଲାଗି ସମସ୍ତଙ୍କର୍ ଇଚ୍ଛା, ମାନେ ଇଚ୍ଛାରେ ହିଁ ସବୁ ଜିନିଷ୍ଟା କରବାର୍କେ ପଡୁଛେ। ଆଉ ବାକି ମୋର୍ କଥା ଯଦି ଏକଲାର୍ କଥା ହେତା ବେଲେ ମୁଇଁ ସିଓର୍ କହିଦେତି। ଆଉ ମୁଇଁ ହେନ୍ତା, ମୁଇଁ ମାନେ କେନ୍ସି ବି ଜିନିଷ୍ କହେବାର୍କେ ମତେ ଟିକେ ଅଡ଼୍ ନାଇଁ ଲାଗେ। ସତ୍ କହେବାର୍କେ ଗଲେ ମୁଇଁ ଯେନ୍ଟା ଥେଇଥିସି କିନି, ମୁଇଁ ସେଟା ସିଓର୍ ସେୟାର୍ କରତି ଆପଣମାନଙ୍କର୍ ସାଙ୍ଗେ, ଆଉ କର୍ମି ବି, ହେଲେ ଟିକେ ଟାଇମ୍ ଦରକାର୍ ମତେ। ତ ତାପରେ ମୁଇଁ ଆପଣମାନଙ୍କୁ ସିଓର୍ ବତାମି କି ମୋର୍ ଲାଇଫ୍ରେ କାଣାଟା ହେଇଥିଲା। ଆଉ ହେଟା ଶୁନିକିରି ଆପଣମାନେ ବହୁତ୍ଟେ ଲେଡ଼ିଜ୍ ହଉ କି ଲୋକ୍ ହଉ କି କେହି ବି ହଉ କା, ବହୁତ୍ଟେ ଶିକ୍ଷା ବି ପାଇପାରବେ, ଯେନ୍ ଶିକ୍ଷାଟା କି ମୁଇଁ ଗଲତି କଲା ପରେ ଶିଖିଛେଁ, ସେ ଜିନିଷ୍ଟା ତାର୍ ଆଗରୁ ପାଇବେ। ଆଉ ବନ୍ଧା ଚତରା କରି ସାରଲା ପରେ କିନି ଇଟା ମୁଇଁ ପୁଛା ଟିକେ ଲଗେଇ ଦଉଛେଁ। କେତନି କେତେ ଦିନ୍ ହେଇଗଲାନ, ଇଟା ମୁଇଁ ବାଡ଼ି ଥିନ, ସେ ଠେଙ୍ଗା ବାଡ଼ି ଯେନ୍ ଥିସି ପୁଛା, ହେଥି କିନି ଲଗଉଥିଲି। ହେଲେ ଇହାଦେ ମୁଇଁ ଭାବଲି କି କିନି, ମାହି କିନି ସିନ୍ଦୁର୍ କାଁ କାଁଟା ମାନେ ପକେଇଥିଲା ତ, ବେଲେ ସେଟା ନାଇଁ ଛାଡୁଥି, ସେଠି ଟିକେ ତାକତ୍ ଲଗେଇ ନା ହଉଥି, ବେଲେ ମୁଇଁ ଭାବଲି କି ଚାଲ ହାତ୍ ଥିନ, ମାନେ ହାତେ ନ ରେଗଡ଼ି ରେଗଡ଼ି କରି ସଫା କରିଦେସି। ଆଉ ସତ୍ କଥା ଏ, କହେସନ୍ ନାଇଁ କେଁ, ଗୁଟେ କାହାବତ୍ ଅଛେ, "ଆପନ୍ ହାତ୍ ଜଗନ୍ନାଥ" ବୋଲସନ୍। ତ ହେନ୍ତା ଏ, ନିଜର୍ ହାତେ ଯେନ୍ ଜିନିଷ୍ଟା କରବ କିନି, ସେଟା ହିଁ ବହୁତ୍ ବଢ଼ିଆ ସଫା ହେଇକିରି ହେସି। ଆଉ ଟିକେ ତାକତ୍ ଲଗେଇକିରି ସେ ଜିନିଷ୍କେ କରି ହେସି। ଆଉ ଇ ବାଡ଼ି ଠେଙ୍ଗତି ଟିକେ ନାଇଁ ବନବାର୍ ହେନ୍ତା କରି। ମୁଇଁ ତ ବହୁତ୍ ରେଗଡ଼ି ରେଗଡ଼ି ସଫା କଲେ ବି ସେଥି ସଫା ନାଇଁ ହେବାର୍। ସେଟା ଖାଲି ଶୋ ଏ, ମାନେ ଉପରେ ଉପରେ ପୁଛା ଲଗାଲି କହେବାର୍ ଏ, ବାକି ସଫା ପର୍ଛା ନାଇଁ ହୁଏନ ଆଉ। ତ ହାତେ ନିଜେ କରିକିରି ଭଲ୍ସେ ସଫା କରିଦେବ ବେଲେ ହେଇଯାଏସି। ତ ପୁଛା ପୁଛି ଲଗେଇକିରି ଇହାଦେ ମୁଇଁ ପୁଛା କପଡ଼ାକେ ସଫା କରିକିରି ଧୁଇଦେମି ନ। ଆଉ ଇଟା କିନି ଆମର୍ ଗାଧବାର୍ ଘର୍ ଏ, ଆମର୍ ଗଧୁଆ ଘର୍, ନାହାନି ବୋଲସନ୍ ଆମର୍ ଇନ। ତ ହେଇଟା, ତ ମୁଇଁ ଇନ କିନି ସେ ପୁଛା କପଡ଼ାକେ ଟିକେ ଛୁପ୍ ଛୁପେଇ ଦେମି, ଆଉ ତାପରେ ଶୁଖେଇ ଶୁଖା କରି ତାପରେ ବାଏର୍କେ ଟିକେ ଦେଖ୍ମି, ପତର୍ ପୁତ୍ରା କାଁ କାଣା ପଡ଼ିଥିବା ବେଲେ ଟିକେ ଇଞ୍ଚରେ ଉଞ୍ଚରା କରି ତାର ଯିମା ଗାଧି ବୁଢ଼ି। ଆଉ ଆଏଜକା ଟିକେ ମୁଡ଼୍ ସଫା କରବି। ମୋର୍ ମୁଡ଼୍ କିନି ଏତେଟେ ଉଖେନ୍ ହେଇଯାଇଛନ୍ ଯେ ଆଉ କାଣା କହେବ, ବହୁତ୍ଟେ ଉଖେନ୍ ହେଇଯାଇଛନ୍। ଆଉ କାଁ ହେଲେ ଯେ ଏତେ ଉଖେନ୍ ହଉଛନ୍, ମୁଇଁ ବି ବୁଝି ନା ପାରବାର୍, ବହୁତ୍ଟେ, ବହୁତ୍ଟେ ଯେନ୍ଟା କହେସନ୍। ଆଉ ମୁଡ଼୍ ପୁରା ରାତି ଉଠିକିରି କିନି ଦୁଇ ହତିଆ ପୁରା ଖୁଜଉଛନ୍ ଯେ, ଖୁଜଉଛନ୍ ଯେ ପୁରା ବହୁତ୍ଟେ। ଆଉ ଉପି ତ ଉପି, ଉପି ତ ଯେତ୍କି ହଉଛନ୍ ଯେ କିନି ମୋର୍ ମୁଡ଼୍ଟା ପୁରା କାଣା କହେମି, ଯେତେବେଲେ ଦେଖବ ଖାଲି ଲଟ୍ ଲଟ୍ କରୁଛି, ଯେତେ ସଫା କଲେ ବି କିନି। ଯେନ୍ ଦିନ ଦିନେ ଛଡ଼େଇଥିବ କିନି, ସେଦିନ ଖାଲି ପରିଛା ହେଇଥିସି। ଆର୍ ଯେନ୍ ଦିନ ଫେର୍ ତୁମେ 2 ଦିନ୍ କି 3 ଦିନ୍ ଯିବା କି ଫେର୍ ଯେନ୍ତାକେ ସେନ୍ତା ଲଟ୍ ଲଟ୍ କରି ମରୁଛେ ଖାଲି। ତ ବହୁତ୍ଟେ କିନି ଖୁଜଉଛେ ଉପି ଲାଗି। ତ ଦେଖୁନ୍, ସବୁ କଭାର୍ କରି ସାରିକିରି ଗରମ୍ ପାଏନ୍ ପିଉଛେଁ। ଇଟା ଫାର୍ଷ୍ଟ ଷ୍ଟାର୍ଟିଂରୁ ପିଇବାର୍ କଥା, ବାକି ନା, କାଁ କରବ, ମୁଇଁ କବାର୍ ମାନଙ୍କୁ କିନି ଆଘ କରିନେସି ରେ ବୁଆ କହେସି, ଆଉ ଆଘକୁ କବାର୍ ମାନଙ୍କୁ ସାରି ଦେସି, କାମ୍ ବୁତା ଯାହା ଥିସି, ତାପରେ ଯାଇକିରି ମୁଇଁ ପାଏନ୍କେ ପିଇସି। ତ ପିଇକିରି ଆସ୍ଲି, ତାପରେ ଇନ ଆଗ୍ଲି କପଡ଼ା ଲତା ଯେନ୍ ଗୁଟେ ଚାରେ ଅଛେ, ଗୁଟା ଚାରେ ବଲ ତ, ସେଟାକେ ବୁତରେଇ ନଉଛେଁ, ଆଉ ତାପରେ ବ୍ରଶ୍ କରୁଛେଁ। ବ୍ରଶ୍ କରିଦେମି, ତାପରେ ଇଟା ମୁଡ଼୍ ଛଡ଼େଇଦେମି। ତ ସବସେ ପହେଲେ କିନି ମୁଇଁ ସାମ୍ପୁ ଥି ହିଁ ଛଡ଼ାସି। ବହୁତ୍ ଲୋକ୍ କହୁଥିଲେ, "ଦିଦି, ତୁମର୍ ବାଲ୍ ମୁଟା ଅଛି।" ବିଲକୁଲ୍ ମୁଟା ନାଇଁନ, ସବୁ ଗଲାନ ଝଡ଼ି ସବୁ। ଆଉ ଦିନାଦୁ ଗଲେ କିଏ ଜାନେ ଲାଣି ମୁଡ଼ି ଫେର୍ ହେଇଯିବି ବାଗି ଲାଗ୍ଲାନ, ହେତ୍କି ବାଲ୍ ଝଡୁଛେ। ଆଉ କେତନି କେତେ ବାଲ୍ ଝଡୁଛେ, ବହୁତ୍ ପ୍ରୋବ୍ଲେମ୍ ଅଛେ, ବାଲ୍ ଝଡ଼ା ପ୍ରୋବ୍ଲେମ୍। କାଁ ହେଲା ଯେ କିଏ ଜାନିଛେ। ମୁଇଁ କେବେ ତ କିଛି ନା ମାଖେଁ, ଲେକିନ୍ ନା ଝଡୁଥାଇ ପହେଲା ପହେଲା, ଇଥର ବହୁତ୍ ଝଡୁଛେ। ତ ଦେଖୁନ୍, ଆଉ ମୁଇଁ କେବେ କିନି ଜୀବନ୍ ଥି କେବେ ତେଲ୍ ନା ମାଖେଁ, କେବେ କେବେ ନାଇଁ। ମତେ ତେଲ୍ ମାଖ୍ଲେ ବିଲକୁଲ୍ ଭଲ୍। ଭଲ୍ ନାଇଁ ଲାଗେ। ଆଉ ମୋର୍ ସବସ୍କ୍ରାଇବର ଜଣେ କହିଥିଲେ କି ଦିଦି, ତମେ କାଏଁ ସାମ୍ପୁ ଲଗାସ ଆଉ ବତାବ ବୋଲିକିରି। ମୁଇଁ କିଛି ହେନ୍ତା ହାଇଫାଇ ସାମ୍ପୁ ନାଇଁ ଲଗାଏ, ମୁଇଁ ଖାଲି କ୍ଲିନିକ୍ ପ୍ଲସ୍ ସାମ୍ପୁ ଟିକେ ହିଁ ଲଗାସି। ଆଉ ପହେଲା କିନି ମୋର୍ ମୁଡ଼େ କିନି ମୁଇଁ ତିନିଟା ଚାରିଟା ସାମ୍ପୁ ଲଗଉଥିଲି, ହେତ୍କି ମୁଟା ଥିଲା। ଏଥର କିନି ଦୁଇଟା ସାମ୍ପୁ ଲଗାଲେ ବି ହେଇଯାଏସି। ତ ଆପଣମାନେ ଭାବୁ ପାରୁଥିବେ କେତେ ବାଲ୍ ଝଡ଼ିଥିବା ନ। ଆଉ ମୁଇଁ କେତେ ବାଲ୍ ରଖିଛେଁ ଯେ ବି ଦେଖେଇଦେମି ଆପଣମାନଙ୍କୁ। ପୁରା କାଣା କହେମି, ଗମଲା ଥି ତ ଗମଲେ ଅଧେ ହେଇଯିବା ବାଗିର୍ ଲାଗୁଛେ, ହେତ୍କିଟେ ବାଲ୍ ଅଛେ। ତ ଦେଖୁନ୍, ଇଟା ମୁଡ଼୍ ଛଡ଼ଉଛେଁ ମୁଇଁ। ଆଉ ଏନ୍ତା ତ ଛଡ଼ାସି ମୁଡ଼୍ କାନ୍। ଆଉ ଆପଣମାନେ ଯଦି ଚାହେଁବେ ବୋଲେ ମାଏଟ୍ ଥି ଛଡ଼ାବେ, ମାଏଟ୍ ଥି ବି ବଢ଼ିଆ ହେସି। ହେଲେ ଆମର୍ ଇନ କେନୁ ପାଏବ ମାଏଟ୍, ହେଥିର୍ ଲାଗି କିନି ମାଏଟ୍ ଥି ନାଇଁ ଛଡ଼ାବାର୍। ଆଉ ଇଟା ଗୁଟେ ପହଁରା କପଡ଼ାଟେ ମୁଇଁ ଆନିକିରି କିନି ମୋର୍ ଉଖେନ୍ ମାନଙ୍କୁ ମାନେ ବହରାସି ମୁଇଁ ଏନ୍ତା। ରୋଜ୍ ରୋଜ୍ ଯେବେ ବି ମୁଇଁ ମୁଡ଼୍ ଛଡ଼ାସି, ଏନ୍ତା ନ କରସି। କାଏଁଯେ ବଏଲେ ଏନ୍ତା କଲେ କିନି ଉଖେନ୍ ମାନେ ବାହାରିସନ୍ ଇ ପହଁରା କପଡ଼ା ଥି। ପହଁରା କପଡ଼ା ହଉ କି କିଛି ବି ଗୁଟେ ଏନ୍ତା ମାନେ ଟିକେ ଦିଖବା ଯେନ୍ତା ଉଖେନ୍ଟା, ହେନ୍ତା ଟାଇପ୍ର କପଡ଼ା ନେଇକିରି କିନି ବଟବଟାତି ପୁରା ଦେଇନବ ସାମ୍ପୁକେ ମୁଡ଼େ, ଆଉ ତାପରେ ହେ କପଡ଼ା ଥି କିନି ରେନ୍ତି ରେନ୍ତି ଦେବ କିନି ବେଲେ ପୁରା ଉଖେନ୍ ପନିହାତି ହେତ୍କି ନା ବାହାରନ୍, ଯେତ୍କି କିନି କପଡ଼ା ଥି ବାହାରିସନ୍। ତ ହେନ୍ତା କରସି ମୁଇଁ। ଆଉ ହେ ଦିନଟା କିନି ମତେ ମୋର୍ ମୁଡ଼୍ଟା ପୁରା ଉଶାସ୍ ଲାଗ୍ସି। ଉଖେନ୍ ମାନେ ପଲେଇ ଯାଇଥିସନ୍, ଦୁଇ ଚାରିଟା ଯାହା ବି ଯିସନ୍, ତ ଉଶାସ୍ ଲାଗ୍ସି। ଆଉ ଆଏଜ୍ ବି ବହୁତଟେ ବାହାରିଥିଲେ ଉଖେନ୍। ତ ସବୁ ଉଖେନ୍ ମାନଙ୍କୁ ମୁଇଁ ହେଚ୍ ନ ମାନେ ଖୁଣ୍ଟି ଦେସି, ଯେନ୍ କପଡ଼ା ଧରିଥିସି, ଆଉ ସେ କପଡ଼ାକେ କାଚି କୁଚା କରି ତାପରେ ନେଇଯାଏସି। ଆଉ ଆମର୍ ଇମାନଙ୍କର୍ ମହାରାଜର କପଡ଼ା ଏଇଟା। ଇ କିନି ଯଦି ଉଠବେ ଆଉ ଗାଏଲ୍ ଦେବେ ମତେ କେତନିଟେ, ମୁଇଁ ଯଦି କହେମି ଇମାନଙ୍କୁ କି ଉଖେନ୍ ମାରିଥିଲି ବୋଲିକରି, ବେଲେ ବହୁତେ ରିସ୍ମି ହେବେ ମତେ। ତ ମୁଇଁ ହେଥିର୍ ଲାଗି କିନି ଗାଧଲା ବେଲେ କାଚି କୁଚା କରି ଧରିକିରି ଯିମି, ଆଉ ପରିଛା କରି କାଚି ନେମି, ଯେନ୍ତା କି ଜାନି ନା ପାରବେ କି ମୁଇଁ ଏଥି ଉଖେନ୍ ବହରେଇଛେଁ କହିକିରି। ଆଉ ଗୁଟେ ଗୁଟେ ଗମଛା ଥି କିନି ଏନ୍ତା ଉଖେନ୍ ବହରା ବଲେ ସେଥି କିନି ମରଲା ଉଖେନ୍ ମାନେ ରହିଯାଇଥିସନ୍ ନ। ନାଇଁ ଜାନ୍ କେନ୍ତା ଯେ, ଗୁଟେ ଅଛି କପଡ଼ାଟେ ମୋର୍ ଯେ ହେନ ହେନ୍ତା ହେସି, ରହିଯାଇଥିସି, ନାଇଁ ବାହାରେ। ତ ଦେଖୁନ୍, ଇଟା ଏନ୍ତା ଏନ୍ତା କରବେ। ଆଉ ଆପଣମାନେ ବି ଯଦି ଟ୍ରାଏ ନାଇଁ କରନ୍ କେବେ ଏନ୍ତା ଜିନିଷ୍ କେ ବେଲେ କରବେ, ଦେଖବେ ବହୁତଟେ ଉଖେନ୍ ବାହାରବେ ଏନ୍ତା ଥି। ଛୁଆମାନଙ୍କର ବି ଯାହାର କେତନି କେତେ ଉଖେନ୍ ଅଛେ କିନି, ତାଙ୍କୁ ବି ଏନ୍ତା କରିଦେବେ। ତାପରେ ଗାଧି ଗୁଡ଼ା ସାରିକିରି ମୁଇଁ ଇଟା ଏନ୍ତା କଚା କପଡ଼ା ପିନ୍ଧିକିରି ହିଁ ମୁଇଁ ଘରକେ ଯାଏସିଁ ସବୁବେଲେ। ଗମଛା, ସାୟା ଇସବୁ ପିନ୍ଧିକିରି ଯିବାର୍କେ ଭଲ୍ ନାଇଁ ଲାଗେ। ଆଉ ଡେଢ଼ ଶଶୁର୍ ଫେର୍ ଥିସନ୍ କିନି ଘରେ ବେଲେ ଭଲ୍ ନାଇଁ ଲାଗେ ଟିକେ। ତ ମୁଇଁ ଏନ୍ତା କପଡ଼ା ନ କଚାଟା ପିନ୍ଧସିଁ ଆଉ ଯାଏସିଁ। ସୁଖା କପଡ଼ା କେଭେ ନାଇଁ ପିନ୍ଧିକିରି ଯାଏ ମୁଇଁ। ଆଉ ପୂଜା ପାଏନ୍ ନେଇକିରି ପୂଜା ପାଠ୍ କରି ସାରି ଦେଇଥିଲି। ତାପରେ ଇଟା ମୁଇଁ ପାଲ୍ଟି ପୁଲ୍ଟା କରି ପୂଜା ପାଠ୍ ସରିକିରି ତାପରେ ଇଟା ଦାଏଲ୍ ବସେଇଥିଲି। ଦେଖୁନ୍, ମୋର୍ ଦାଏଲ୍ ହେଇଗଲାନ। ରାହେର୍ ଦାଏଲ୍ ଏଇଟା, ଅରହର୍ ଡାଲି, ମାନେ ହରଡ଼ ଡାଲି ଯେନ୍ଟା କି। ଆଉ ସମସ୍ତେ କହୁଥିଲେ ମତେ କି ତମେ ଡାଲି ନା କହିକିରି ଦାଏଲ୍ ଦାଏଲ୍ କାଣା କହେସ ବୋଲିକିରି। ତ ମୁଇଁ ତ ଅଭ୍ୟାସ୍ ହେଇଯାଇଛେ ମୋର୍ ଦାଏଲ୍ ଦାଏଲ୍ କହେବାର୍। ଆଉ ଆମର୍ ସମ୍ବଲପୁରୀରେ ତ ଦାଏଲ୍ ନ କହେସନ୍ ବାଗିର୍ ଲାଗୁଛେ, ବାଗିର୍ ଲାଗୁଛେ ନି କହେସନ୍, ବାକି ଅଧା ଲୋକ୍ ହେନ୍ତା କହୁଥିଲେ ମତେ। ତ ଦେଖୁନ୍, ମୁଇଁ ଇନ ତରକାରୀ କରିମି, ପପିତା ତରକାରୀ। ତ ଚନା ଗୁଡ଼ାଦୁ ବୁତରେଇଥିଲି ରାଏତ୍ ନୁ, ସେ ପନରି ଚନା ଇଟା। ଆଉ ତାପରେ ଆଲୁ, ବାଇଗନ୍ ଆଉ ପପିତାକେ କାଟିକିରି କୁକର୍ ଥି ଦେଇ ଦଉଛେଁ। ଆଉ ଚନାକେ ବି ଦେଇ ଦେଇଛେଁ, ଆଉ ନୁନ୍ ଦେଇଦେବି, ଆଉ ଟିକେ ବାଗିର୍ ଅଧା ଗିନା ଗିନେ ବାଗିର୍ ପାଏନ୍ ଦେଇଛେଁ। ଆଉ ଏଇଟାକେ ଗୁଟେ ସିଟି ଆସ୍ବାର୍କେ ଦେମି। ଏନ୍ତା କରିକିରି ରାନ୍ଧବ କିନି ହେଲେ ଜଲ୍ଦି ହେଇଯାଏସି, ଆଉ ଗ୍ୟାସ୍ର ଟିକେ ବଚତ୍ ବି ହେଇଯାଏସି। ତାପରେ ମସଲା ଥି ମୁଇଁ ଇନ ଅଦା, ଲେସୁନ୍ ଆଉ ପିଆଜ୍ କିରି ବାଟୁଛେଁ। ଆଉ ଜିରା ଗୁଣା, ଧନିଆ ଗୁଣା ତ ମୋର୍ ପାଖେ ଥିସି ହିଁ ଥିସି, ବେଲେ ମୁଇଁ ନାଇଁ ବାଟେ ଆଉ ହେ ଗୁଣାକେ ଦେଇଦେସି। ତାପରେ ଖାଲି ଅଦା, ଲେସୁନ୍ ଆଉ ପିଆଜ୍ ଟିକେ ବାଟିଦେସି, ଯେନ୍ ବି ତୁନ୍ ରାନ୍ଧସି। ତ ବାସ୍, ଇଟା ବାଟି ବୁଟା ସାରିକିରି ତାପରେ ତରକାରୀକେ ରାନ୍ଧି ଦେବି। ତରକାରୀ କରିଥିଲି, ଦାଏଲ୍ କରିଥିଲି, ଆଉ ପାତଲ୍ ଘଣ୍ଟା ଆଉ ବରି କରି ପୁଡ଼େଇଥିଲି ମୁଇଁ। ଆଉ ଇଟା କେତେ ଦିନ୍ ହେଲାନ ମା କିନି, ମାନେ ମୋର୍ ଶାଶୁ ମା'ଗା, ସେମାନେ କିନି ବିଲକୁଲ୍ ବି ନା ଖାଏବାର୍ ଇଟା ତୁନ୍ ତୁନା। ଖାଲି ଯେତେବେଲେ ଦେଖବ ପାତଲ୍ ଘଣ୍ଟା ପୁଡ଼େଇ ନେ କହୁଛନ୍ ଆଉ ପଖାଲ୍ ଖାଉଛନ୍। ଆଉ ବହୁତ ଲୋକ୍ କହୁଥିଲେ କି ତମେ କାଁ କରସନ୍ ଯେ, କାଣା କହୁଥିଲେ କା, କାଣା ଟେ କହେମି ବୋଲୁଥିଲି, ଦେଖଲ କେଁ ପାସରି ଦେଲି, କାଣା ଟେ କହେମି ବୋଲୁଥିଲି ଯେ। ଆଉ ଦେଖୁନ୍, ଇଟା ମୁଇଁ କଢ଼େଇ ବସେଇ ଦେଇଛେଁ, ତେଲ୍ ଦେଇଦେଲି, ଆଉ ତାପରେ ମିର୍ଚା ଗୁଣ୍ଡା ଟିକେ ଦେଇ ଦେଇଛେଁ। ଆଉ ସବୁଥର କହେସି ମୁଇଁ, ମିର୍ଚା ଗୁଣ୍ଡା ଟିକେ ଦେବ କିନି ତେଲ୍ ଥି ବେଲେ ତରକାରୀର କଲର୍ଟା ପୁରା ଉଭରିକିରି ଆଏସି ପୁରା। ତ ତାପରେ ମସଲାକେ ଦେଇଦେଲି, ମସଲାକେ ଭଲସେ ମିକ୍ସ କରିକିରି ତାପରେ ଏଥି ଆମେ ଜିରା ଗୁଣ୍ଡା, ଧନିଆ ଗୁଣ୍ଡା, ଯାଏଁ ଯାଏଁ ଗୁଣ୍ଡା ଦେବାର୍ କଥା ଦେଇଦେମା। ଆଉ ମସଲା ଥି ଆଖରି ଥି ଯେନ୍ ଟିକେ ରହିଯାଏସି, ସେଟାକେ ପାଏନ୍ ଦେଇକିରି ମୁଇଁ ଖଲଖଲେଇକିରି ଢାଲି ଦେସି ମସଲା ଥି। ତାପରେ ମସଲା ଟିକେ ଦେଇଦେମା ଗୁଣ୍ଡାଟା। ଆଉ ବହୁତ ଟେଷ୍ଟି ଲାଗ୍ସି ତରକାରୀ, ପବିତା ତରକାରୀ ବହୁତ ଭଲ୍ ବି ହେ ଦେହର୍ ଲାଗି ବି। ଆଉ କାଣା ଟେ କହେବି ବୋଲୁଥିଲି କା, ବହୁତ ବଢ଼ିଆ ଜିନିଷ୍ ଟେ, ବାକି ନା ପାସରି ଦେଇଛେଁ କାଣା ଯେ ସେଟା। ସୋର୍ କଲେ କହେମି। ଆଉ ତାପରେ ଦେଖୁନ୍, ହଲ୍ଦି ଦେଇ ଦେଇଛେଁ, ହଲ୍ଦି ହୁଲଦା କାଁ କାଣା। ଆଉ ଗ୍ୟାସ୍ ଉପରେ ଯେନ୍ କଢ଼େଇ ଦିଶୁଛେ ଆପଣମାନଙ୍କୁ, ଦେଖୁଥିବେ କେନ୍ତା କଲିଆ ବିଟ୍ ବିଟ୍ ଛାଡ଼ି ଯାଇଛେ ପୁରା। ମୁଇଁ ଯେନ୍ ରୋଜ୍ ରାନ୍ଧସି, ଆପଣମାନେ ଯେନ୍ ଚକ୍ ଚକଉଛେ କହେସନ୍, ହେ କଢ଼େଇ ହେଟା, ତାର୍ ହାଲତ ଖରାପ ହେଇଯାଇଛେ। ତ ସେଟାକେ ବି ଟିକେ ରେଗଡ଼ି ରେଗଡ଼ି ସଫା କଲି ଯାଇକରି ନିହେ କରେ। ହେଥିକିନି ନୁନ୍ ଟିକେ ଅଛେ, ଯେନ୍ ଚନା ଭାଜିଥିଲି ନୁନ୍, ହେଥିଲାଗି। ତ ଦେଖୁନ୍, ଏଇଟା ମୋର୍ ମସଲା ଭାଜି ହେଇଗଲା ପରେ ମୁଇଁ ପାତଲଘଣ୍ଟା ଦେଇଛେଁ। ପାତଲଘଣ୍ଟା ଦେଇକିରି ତାପରେ ଯେନ୍ ତୁନ୍ ଶାଗ୍ ମୁଇଁ ସିଝେଇଥିଲି, ଗୁଟେ ନ ସିଟି ଆସିକେ ଦେବେ, ଜହ ନାଇଁ, ନାହେଁ ତ ରବତ ଛାଡ଼ିଯିବା ପୁରା। ତାପରେ ଇନ ମୁଇଁ ରୁକିଦେଲି ଇଟାକେ, ଆଉ ତାପରେ ସୁଖା କରି ଭାଜିଦେମା। ଭାଜିଦେମା ବେଲେ ତରକାରୀ କରବାର୍ ନାଇଁ ନ ମତେ। ଦେଖୁନ୍, ଲଟର୍ ପଟର୍ କରିନେଇଛେଁ। ଏନ୍ତାଥି ଖାଇଲେ ଭଲ୍ ଲାଗ୍ସି ପୁରା, ଟେଷ୍ଟି ଟେଷ୍ଟି ଏ ପୁରା। ତାପରେ ଆପଣମାନଙ୍କୁ ମୋର୍ ଭିଡିଓଟା ଆଜି ଭଲ୍ ଲାଗଲା କି ନି ଯେ ବତାବେ। ଆଶା କରୁଛେଁ ଭଲ୍ ହି ଲାଗିଥିବା। ସମସ୍ତେ ବହୁତ ପସନ୍ଦ କରସନ୍, ବହୁତ ଭଲ୍ କହେସନ୍, ତ ବହୁତ ଖୁସି ଲାଗ୍ସି ମତେ ବି। ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରିଦେବେ, ଆଉ ଚ୍ୟାନେଲ୍ରେ କେହି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ। ଆଉ ଲାଇକ୍ କରବାର୍ ଲାଗି ମୁଇଁ କାଁଜେ କହୁଛେଁ କହେମି କି, ଦିନ ଆଦୁ ହେଲାନ ଲାଇକ୍ କରବ ବୋଲିକିରି ନା କହେବାର୍ ଯେ କେହି ଲାଇକ୍ ହି ନା କରବାର୍। ହେଥିଲାଗି ମୁଇଁ କହିଦଉଛେଁ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। ରଖୁଛେଁ, ଟାଟା।